ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ନା ମର୍ଣ୍ଣିଂ ମର୍ଣ୍ଣିଂରୁ ମୁଇଁ ଭିଡ଼ିଓ କିଛି ସୁଟ୍ ନି କରି, ଆଜି ମନ୍ ବି ଭଲ୍ ନିନ। ଆପଣମାନେ କହୁଥିବେ ସବୁବେଲେ ଦିଦିର୍ ମନ୍ ଭଲ୍ ନିନ, ଭଲ୍ ନିନ କହୁଥିବେ। ଆପଣମାନେ ଦେଖିବେ ଆଜି ଆଜ୍ଞାକୁ ନା, ରାତି ତ ଭଲ୍ ଥିଲେ, କିନ୍ତୁ ସକାଲୁ ଟିକେ ତାକର୍ ଚେହେରା ଅଲଗା ଜନା ପଡୁଥାଏ। ତ ମୁଇଁ ଭାବଲି ରାତି ଭାତ୍ ନି ଖାଇଛି ବୋଧେ, ଏନ୍ତି ସେଁ ସେଁ ହଉଛନ୍ କହେଲି। ଆଉ ତାପରେ ଖାଇ ପକ, କାଣା ଯୁଡ଼େ ହେଲେ ଭଲ୍ ଲାଗ୍ବା କହେଲି ବେଲେ କି ସେ ଖାଇନି, ମାନେ ଖାଇବାର୍ ଲାଗି ସେ ଜର୍ ତ ଧରିଛେ ଭିତରେ ବେଲେ ଖାଇବାର୍ ଲାଗି ଇଚ୍ଛା ନି କଲେ। ଆଉ ଜୋର ଜବରଦସ୍ତି ଫିର୍ ବି ମୁଢ଼ି, ପାତଲଘଣ୍ଟା, ମିକ୍ସଚର୍ ସାନିଦେଲି ତ ନାଇଁ ଖାଇଲେ। ଯୁଡ଼େ ହେଇକି ଖାଇଲେ, ଚାହା ଟିକେ ପିଇଲେ। ଆଉ ତାହାକୁ କେନ୍ତା ଲାଗଲା ଯେ କିନି ଗାଧି ପକାମି କହେଲେ ଆଉ କିନି ଗାଧି ପକାଲେ। ଗାଧି ପକାଲେ ଆଉ ସୁନ୍ଦରଗଡ଼ ଆଜି ଯିବାର୍ ଥିଲା ବ୍ୟାଙ୍କରେ କିନି, ଆମର୍ ଗାଡ଼ି ଇନଷ୍ଟଲମେଣ୍ଟର ପଇସା ଭରିଥିଲୁ ଆଉ ନି କଟି, ତ 8 ତାରିଖ କଟବାର୍ ଥିଲା, ତ ଆଜି ହେଇଗଲାନ 17 ତାରିଖ। ଆଉ 17 ତାରିଖ ହେଇଗଲାନ ତ ସୋରୁମ୍ରୁ ଫୋନ୍ ଆସ୍ଲା, ତ ତମର୍ ପଇସା ନି କଟି କହିକିରି। ବେଲେ କିନି ଆଜ୍ଞା ଯାଉଥିଲେ, କାଏଁଥିରୁ କଟିଛେ, କେନ୍ତା ହିସାବରେ କଟ୍ଲା, ମାନେ ପଇସା ଡିପୋଜିଟ୍ ହେଇଥିଲା ଆଉ କେନ୍ତା ଗାଡ଼ି ଇନଷ୍ଟଲମେଣ୍ଟ ନି କଟ୍ଲା କହେଲେ। କାଲି ଯାଇଥିଲେ, କାଲି ଯାଇଥିଲେ ବେଲେ କିନି କାଁ କାଁଥିରୁ 400-400 ଟଙ୍କା କଟି ଯାଇଛେ। ତ ଆଜିକାଲି କିନି ବ୍ୟାଙ୍କକେ ବି କିଛି ଭରସା ନାଇନ, କାହାର୍ ଉପରେ ଆଉ ବିଶ୍ୱାସ ନାଇନ, କାହାର୍ ଉପରେ ଆଉ ଭରସା ନାଇନ। ତ କେତେ ଆମେ ଇଏରେ ମାନେ ଡିଫଲ୍ଟର୍ ନି ପଡ଼ମୁ କହିକିରି କିନି ଆମେ ବ୍ୟାଙ୍କରେ ପଇସା, ମାନେ ଏକାଉଣ୍ଟରେ ପଇସା ଭରୁଛୁଁ, ହେଲେ ବି ନି କଟବାର୍। କାଣା ହଉଛେ ଯେ କିଜାନେ, ଅଲଗା କାଁଥିରୁ ପଇସା କାଟି ଦଉଛେ। ତ ହେନ୍ତା ତ ଆଜ୍ଞାକୁ ବହୁତ୍ ତୁଡ଼େ ଜର୍, ପୁରା ବହୁତ୍ ତୁଡ଼େ ଜର୍, ସେଥିର୍ଲାଗି ମତେ ଭଲ୍ ନି ଲାଗ୍ଲା। ଆଉ ହେଥିର୍ଲାଗି ମୁଇଁ ଭିଡ଼ିଓ ଗୁଟେ ବି ଆଉ କିଛି ନି କଲିନ। ତ ଫିର୍ ବି, ଯେହେତୁ ମୁଇଁ ଡେଲି ବ୍ଲଗ୍ ଆପଣମାନଙ୍କୁ ସେୟାର କରିଛେଁ, ଦୁଃଖ ସୁଖ ସବୁର, ସୁଖ ଟାଇମ୍ରେ ଆପଣମାନଙ୍କୁ ସେୟାର କରମି ଆଉ ଦୁଃଖ ଟାଇମ୍ରେ ଆପଣମାନଙ୍କୁ ସେୟାର ନି କରମି, ତ ସେଥିର୍ଲାଗି ବୋଲିକିରି ଭିଡ଼ିଓ ଏବେ ଷ୍ଟାର୍ଟ କଲି। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ଆପଣମାନଙ୍କୁ, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲ୍ରେ ଯିଏ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ତ ଚେହେରା ଦେଖୁନ୍, ରାତି ସାରା ଶୁଇନି, ଆଉ ରାତି ସାରା ଫେର୍ ମୁଇଁ କାନ୍ଦିଛେଁ, କାନ୍ଦି କାନ୍ଦିକିରି ମୋର୍ ଆଖି ମାନେ ଏଇଟା ମାନେ ସବୁ ଦରଦ୍ ହଉଛେ। ତ ଏମିତି ଆଉ ଯାହା ହେଲେ ବି ସ୍ୱାମୀ ମାନେ ନିଜର୍ ମୁନୁଷ୍ ଆଏ, ମାନେ ଯେତେ ଝଗଡ଼ା ଝାଟି, ଯେତେ ଜାଣା ହୁଅ, ତ ନିଜର୍ ମୁନୁଷ୍ ଆଏ ସେଟା। ରାଗ୍ ବେଲେ ତ ସବୁ କିଛି କହିଦେବ, ରାଗ୍ ବେଲେ ବହୁତ୍ କିଛି ଯାହା ଟୁଣେ ଆସ୍ବା ସବୁ କହିଦେବ। କିନ୍ତୁ ଭଗବାନ୍ ଏମିତି ଗୁଟେ ସମ୍ପର୍କ ଡୋରିରେ ବାନ୍ଧି ଦେଇଛନ୍ ସ୍ୱାମୀ ସ୍ତ୍ରୀର। ରାଗ୍ ବେଲେ ବହୁତ୍ କିଛି କହିଦେବ, ମରିଯା, ହଜିଯା, ଯାହା ଟୁଣେ ଆସ୍ବା ସବୁ କହିଦେବ। କିନ୍ତୁ ପଛେ ଯେତେବେଲେ ତାକେ ଦୁଃଖ୍ ପଡ଼୍ସି ନା, ଯେତେବେଲେ ପ୍ରୋବ୍ଲେମ୍ ଆଏସି, ଯେତେବେଲେ ଦିହି ଖରାପ୍ ହେସି, ଯେତେବେଲେ ସେ ଅସୁବିଧାରେ ଥିବେ, ସେତେବେଲେ ହିଁ ମାନେ ଗୁଲଗୁଲା ଲାଗ୍ସି ଆଉ କିନି ଭଲ୍ ନି ଲାଗେ। ମାନେ ସବୁ ଜିନିଷ୍କେ ପସ୍ତାବାର୍କେ ପଡ଼୍ସି ଯେ ଖାସ୍ ମୁଇଁ ଏନ୍ତି ନି କହିଥିତି। ତ ଫ୍ରେଣ୍ଡସ୍, ଦେଖୁନ୍, ଏବେ ପଲେଇ ଆସିଲି ମୁଇଁ ଆଜ୍ଞାଙ୍କ ଠାନ୍କେ। ଆଉ ଆଜ୍ଞାଙ୍କୁ ବହୁତ୍ ତୁଡ଼େ ଜର୍, ବହୁତ୍ ତୁଡ଼େ ଜର୍, ପୁରା ଏତେ ଜର୍ ଯେ ନି କହୁନ୍ ନ, ଚାଉଲ୍ ଝିଣ୍ଟି ଦେଲେ ଭାତ୍ ହେଇଯିବା, ଏନ୍ତି ପୁରା ଜର୍। ଆଉ ମତେ ଟୋଟାଲି ହିଁ ଭଲ୍ ନି ଲାଗୁଥିଲା। ଆଉ ତାକର୍ ଘା ବି, ଯେନ୍ ଆକ୍ସିଡେଣ୍ଟ ହେଇଛନ୍ ନା, ତାକର୍ ଘା ବି ବହୁତ୍ ତୁଡ଼େ ବଢ଼ି ଯାଇଛେ। ବୋଧେ ସେଥିର୍ ଲାଗି ଜର୍ କି କାଏଁଥିର୍ ଲାଗି ଜର୍ ଯେ କିଜାନେ, ମୁଇଁ ବି ଭାବି ନି ପାରବାର୍। ତ ଇଟା ଆଜ୍ଞାଙ୍କୁ ଉଠଉଛେଁ, ତ ଚାଲ ଟିକେ ଉଠ, ବସ, ଭଲ୍ ଲାଗ୍ବା କହୁଛେଁ। ସକାଲେ ମୁଢ଼ି ବି କରିଦେଇଥିଲି, ସେଟା ବି ନି ଖାଇଲେ। ଆଉ ମୁଡ଼୍ଟା ବି ତପି ଯାଉଛେ, ତ ଭିକ୍ସ ଟିକେ ଆନ୍ସି, ଘସି ଦେମି କହିନି। ଆଉ ମୋର୍ ଗୁଟେ ଆଦତ୍ ନା, ମୁଇଁ କିନି ଯାହାକେ ବି ଜର୍ ଧରୁ ଜଲ୍ଦି ଭଲ୍ ହେଇଯିବେ କହିକିରି କିନି ଭିକ୍ସ, ଗୁଆ ଘି ଆଉ ସୁର୍ଷୋ ତେଲ୍ କିନି ମୁଇଁ ମାଲିସ୍ କରସି। ଆଉ ଯଦି ଆପଣମାନେ ଯାହାକେ ବି ଜର୍ ଧରିଥାଉ ନା, ଆଗେ ମେଡ଼ିସିନ୍ ପତର୍ ନି କରିକିରି ନା, ଆଗେ ଦେଶୀ ମାନେ ଔଷଧରେ ଇଏ କରବେ ଆଉ ଭିକ୍ସ ଦେଇଦେବେ। ଆଉ ତାପରେ କିନି ସୁର୍ଷୋ ତେଲ୍ କି କିନି ଭିକ୍ସ ସାଙ୍ଗେ ମିକ୍ସ କରିକିରି, ଯେନ୍ ଖାଣ୍ଟି ସୁର୍ଷୋ ତେଲ୍ ଧନୁଷ୍ର, ସେଟାକେ ମିକ୍ସ କରିକିରି ନା ଆପଣମାନେ ଯଦି ହାତରେ, ପଦମରେ ଆଉ ଗୁଡ଼ର ପାଦରେ ଯଦି ମାଲିସ୍ କରବେ ନା, ଜର୍ଟା ଟିକେ ଜଲ୍ଦି କମ୍ସି କହେସନ୍। ମତେ ଜଣେ କହିଥିଲେ, ଆଉ ସିଏ ଗୁଟେ ନାନୀ କହେସି ମୁଇଁ, ମାହାତେର୍ ନାନୀ, ସୁନ୍ଦରଗଡ଼ରେ ରହେସନ୍, ମାହାତି ଲୋକ୍। ତ ସିଏ ବୟସ୍କ ଲୋକ୍, ତ ସେ ନି ଜାନିଥିବେ କେଁ, ସେ ମତେ ବତେଇଥିଲେ, ତ ମୁଇଁ ସେନ୍ତି କରସି, ତ ଜର୍ କମିଯିସି। ଆଉ ମୁଇଁ ବହୁତ୍ କୋସିସ୍ କରସି ଏନ୍ତି କରି ଜର୍ କମିଯିବା, ହେଲେ ଜଲ୍ଦି ଭଲ୍ ହେବେ କହିକିରି। ଆଉ 20 ବରଷ୍ ହେଇଗଲାନ ବି ଆମେ କେବେ ହସ୍ପିଟାଲ୍ରେ କେହି ଜର୍ ତପ୍ ଏନ୍ତା ସିରିୟସ୍ ଆଡ଼ମିଟ୍ ନି ହଉଁ। ତ ମୁଇଁ ମୋର୍ ହାତର୍ ଯାଦୁର କମାଲ୍ କାଏଁ କହେସି, ତ ମୁଇଁ ଏତେ ରଗଡ଼ି ଘଷି କିନ୍ତୁ ଦିନ ରାତି ମୁଇଁ ଏକ୍ କରିଦେସି ସେବା ଯତନ୍ କରବାରେ। ଭଲ୍ ହେଇଯାଉନ୍, ଛୁଆମାନେ ହଉନ୍ କି ବଡ଼୍ ହଉନ୍, ଯିଏ ବି ହଉନ୍। ତ ମୁଇଁ ପଡ଼ିଥିଲେ ପଡ଼ିଥିସି ପଛେ, ମୋର୍ କଥା ଛାଡ଼। ମୁଇଁ ପଡ଼ିଥିଲେ ମତେ ଭଲ୍ ଲାଗ୍ସି, କିନ୍ତୁ କିଏ ଗୁଟେ ଜରେ ତପେ ପଡ଼ିଥିଲେ ମତେ ଟୋଟାଲି ହିଁ ଭଲ୍ ନାଇଁ ଲାଗେ। ତ ଇଟା ତାପରେ କିନି ମୁଇଁ ସୁର୍ଷୋ ତେଲ୍ ଟିକେ ଇଟା ଭିକ୍ସ ଆଉ ସୁର୍ଷୋ ତେଲ୍ ମିକ୍ସ କରିକିରି ସବୁଆଡ଼େ ମାଲିସ୍ କରିଦଉଛେଁ। ତ ହେଲେ ବି ତପ୍ତିଟା ନି କମ୍ଲା। ଆଉ ଫିର୍ ବି କିନି ଖାଲି ହସ୍ପିଟାଲ୍ ଗଲେ ଆଉ ମେଡ଼ିସିନ୍ ଆନ୍ଲେ ଘା'ର ଲାଗି ବୋଲିକିରି, କିନ୍ତୁ ରାତି ଜର୍ଟା କମିଗଲା। ରାତି 3-4 ବଜେ ନିକି ଜର୍ଟା କମିଗଲା। ତ ଏନ୍ତା ମୁଇଁ କୋସିସ୍ କରସିଁ। ଆଉ ଝଗଡ଼ା ବେଲେ ଝଗଡ଼ା, ଝାଟି ବେଲେ ଝାଟି, ଯାହା ହେଲେ ବି ନିଜର୍ ମୁନୁଷ୍ ଏ, ନିଜର୍ ଶଙ୍ଖା ସିନ୍ଦୁର୍ ଏ, ଯେତେ ଝଗଡ଼ା ମାରଲେ, ପିଟଲେ, ଜାଣା କଲେ ବି ତାକର୍ ସେବା ଯତନ୍ କରବାର୍କେ ପଡ଼ବା। ଆଉ ତକଲିଫ୍ରେ ଥିଲେ କେବେ ବି କୌଣସି ମାଏଝି କି କୌଣସି ଯିଏ ବି ହଉ ନାଇଁ ସହିପାରନ୍। ତ ମୁଇଁ ତ ନାଇଁ ସହିପାରେ, ମୋର୍ କଥା ମୁଇଁ କହୁଛେଁ, ଆଉ ବାକି ଲୋକର୍ କଥା ମୁଇଁ କହି ନାଇଁ ପାରେ। ତ ଯାହା ବି ହଉ, ନିଜର୍ ମୁନୁଷ୍ ଏ, ଯେନ୍ତା ବି କଣା କୁଜା ଛୁଟା କେମ୍ପା ଯାହା ବି ହଉ, ନିଜର୍ଟା ନିଜର୍ ଏ କହେସନ୍। ଶଙ୍ଖା ସିନ୍ଦୁର୍ ଥିବାର୍ ତକ୍ ନିଜର୍ ପରିଚୟ, ଶଙ୍ଖା ସିନ୍ଦୁର୍ ନି ଥିଲେ କିଛି ନୁହେଁ। ସେଇ ଲୋକର୍ ଅସ୍ତିତ୍ୱ ହିଁ ବୁଡ଼ିଗଲା ସାଙ୍ଗେ ସମାନ ଏ। ସେଥିର୍ଲାଗି ବୋଲିକିରି ସବୁ କରବାର୍କେ ପଡ଼୍ସି, ପିଟୁ ମାରୁ ଯାହା ବି କରୁନ୍। ତ ଏନ୍ତା ଆଉ କାଏଁ କର୍ମା, ଲେଡ଼ିସ୍ ନାରୀ ଜନ୍ମ ହିଁ ତ ଆମର୍ ଦୁଃଖ ହିଁ ଦୁଃଖ ଲେଖା ହେଇଛେ। ତ ଇଟା ମୁଇଁ ସବୁ ତେଲ୍ ତୁଲା ଦେଇ ସାର୍ଲି ଆଉ ଫେର୍ ଉଢ଼େଇ ଦେଲି। ଆଉ ମୁଇଁ ଇଟା ପଲେଇ ଆସ୍ଲି ରୋଷେଇ ରୁମ୍। ତ ମୁଇଁ କିଛି ନି ଖାଇଥିଲି, ଇଟା ସୁଜି ଟିକେ ଥିଲା, ତ ସୁଜି ଟିକେ ଖାଇଦେସି କହିଲି। ତ ଆଜ୍ଞା କହିଲେ, "ଯ ଖାଇ ପକାବ" କହିଲେ। ଇଆଡ଼େ ଦାଏଲ୍ ବସେଇଛେଁ, ଭାତ୍ ଉତରେଇ ସାର୍ଲିନ। ଆଉ ଏବେ ଦାଏଲ୍କେ ମୁଇଁ ପରଝିମି। ଆଉ ମନ୍ ତ ନିନ ରାନ୍ଧବାର୍ ଲାଗି, ଇଚ୍ଛା ନି ଲାଗ୍ବାର୍, ଫିର୍ ବି ଛୁଆମାନେ ଅଛନ୍ ଯେହେତୁ ରାନ୍ଧବାର୍କେ ପଡ଼ବା। ଆଉ ଇଟା କିନି ମୁଇଁ ଭାବି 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 ରାନ୍ଧୁଥିଲି, କେନ୍ତା କର୍ମି, ହସ୍ପିଟାଲ୍ କେନ୍ତା ନେମି, କେନ୍ତା ଜର୍ ଛାଡ଼ବା, ଏତେ ତୁଳେ ଜର୍ ଧରିଛେ। ସବୁଆଡ଼ର ଟେନସନ୍, ପଇସା ପତର୍ ସବୁଆଡ଼ର ଟେନସନ୍। ନିଜର୍ ଘରର୍ ଯଦି ମେରୁ ଖୁଟ୍ ଯଦି ପଡ଼ି ରହିଲେ ନା, ସବୁ ଭାନୁ ଅନ୍ଧାର୍ ହେଇଯିସି। ଯେହେତୁ ଆମେ ଇନକମ୍ ନି କରବାର୍, ଦି ପଇସା କିଛି ନି କମାବାର୍ ବୋଲିକିରି ବହୁତ୍ ଟେନସନ୍ ଲାଗ୍ସି। ଆଉ ଛୁଆମାନେ ବି ସାନ୍ ସାନ୍ ଅଛନ୍, ମୋର୍ କମାବାର୍ କିଏ ଅଛେ କହୁନ୍? ମୋର୍ ହଜବେଣ୍ଡର ଉପରେ ସବୁ ଡିପେଣ୍ଡ ହଉଛେ। ତ କାଏଁ କର୍ମା, ଘାଏ ଘାଏ ସେ ଏନ୍ତା ଗଲତି କରିଦେସନ୍ ଯେ ମତେ ଘାଏ ଘାଏ ଛାଡ଼ିକିରି ପଲେଇ ଯିମି ଏନ୍ତି ଲାଗ୍ସି, ରାଗ୍ ଲାଗ୍ସି। ଫିର୍ ବି ଘରର୍ ମେଣ୍ଟେନାନ୍ସ ସବୁ ସିଏ କରୁଛନ୍। ଇଟା ମାସେ 1.5 ମାସ୍ ହେଲା ଟିକେ ଆମର୍ ସବୁଥି ମାନେ ମାନ୍ଦା ଚଲୁଛେ, କମାନି ଧମାନି ସବୁ ଘରର୍ ଚଲନି ସବୁ ଜିନିଷ୍ରେ ମାନ୍ଦା ପଡୁଛେ। ତ ସେଥିର୍ଲାଗି ବୋଲିକିରି ବହୁତ୍ ଟେନସନ୍ ଲାଗୁଛେ। ଆଉ କିନି ତାହାକେ ଜରେ ପଡ଼ିଗଲେ ବେଲେ ତ ମୋର୍ ମୁଡ଼୍ ଆଉ କାମ୍ ନି କଲା। ତ ମୁଇଁ ଯଦି ଦି ପଇସା ଇନକମ୍ କରୁଥିତି, ମତେ ଏତେ ଟେନସନ୍ ନେବାର୍କେ ନି ପଡ଼ତା। ମୋର୍ ହଜବେଣ୍ଡ ପଡ଼ି ରହିଲେ ବି, ହଁ, ସିଏ ଭଲ୍ ହେଲେ କମାବେ ନ। ତ ମୁଇଁ କେନ୍ତି ଚଲାମି, କେନ୍ତା ବେଶୀ ସିରିୟସ୍ ହେଇଗଲେ କେନ୍ତା କର୍ମି, ହସ୍ପିଟାଲ୍ କେନ୍ତା ନେମି, ଇ ସବୁ ଭାବି ଭାବିକିରି ମୁଇଁ ଦାଏଲ୍ ପରଝୁଥିନି ଯେ ପୁରା ପୁଡ଼ି ହେଇଗଲି, ପୁରା ମୋର୍ ଜୀବନ୍ ଉଡ଼ିଗଲା ଜାନିଛନ୍ ପୁରା। ହେଲେ ବି କଷ୍ଟେ ମଷ୍ଟେ କ୍ୟାମେରା ସାମ୍ନାରେ ଆଉ କିଛି ନି କହେଲିନ। ତାପରେ ଏଇଟା ମୋର୍ ରନ୍ଧା ବଢ଼ା ସରିଗଲା ଫ୍ରେଣ୍ଡସ୍। ତାପରେ ଏଇଟା ମୁଇଁ ସଫା ସୁତର୍ କରିଦେମି, ଆଉ ସଫା ସୁତର୍ ନି କଲେ ମତେ ଭଲ୍ ନି ଲାଗେ। ଆଉ ଦାଏଲ୍ ଉଫୁନି ଉଫୁନି ନା ମୋର୍ ଗ୍ୟାସ୍ ପୁରା ଖରାପ୍ ହେଇଯାଉଛେ, ନାହେଲେ ମୋର୍ ଗ୍ୟାସ୍ ସବୁବେଲେ ପୁରା ଚିକ୍ ଚିକ୍ ହଉଥିସି, କ୍ଲିନ୍ ଥିସି ନ। ଇ ଗ୍ୟାସ୍ ଯେନ୍ ଚାହା ବସାଲେ ଉଫୁନି ଯାଉଛେ, ତାପରେ ଦାଏଲ୍ ବସାଲେ ଉଫୁନି ଯାଉଛେ, ଏନ୍ତି କରିକିରି ପୁଡ଼ି ଯାଉଛେ। ତ ଏଇଟା ଅସ୍କଟ୍ ଲାଗଲା ବେଲେ ଚୁହ୍ଲାକେ ଧୁଇଦେଲି ଟିକେ। ମଞ୍ଜାମୁଞ୍ଜି ନି କରିଛେଁ, ତ ଫେର୍ ନୂଆଖାଇ ସେ ଆସୁଛେ, ଘର୍ ଦୁଆର୍ ସବୁ ସଫା କର୍ମି। ତ ଏନ୍ତା, କାଏଁ କର୍ମା, ସୁଖ ଦୁଃଖ ତ ଦୁନିଆରେ ଲାଗିଛେ। ଆଉ ଏତ୍କି ଯେ କିନି ଘରର୍ ମେରୁଖୁଣ୍ଟ୍ ଯେହେତୁ ସେ ଘରର୍ ମୁରବୀ, ତାକର୍ ଉପରେ ଆମେ ଗୁଟା ପରିବାର୍ ଡିପେଣ୍ଡ କରୁଛୁଁ, ତ ସିଏ ପଡ଼ି ରହିଲେ ଲୋକକେ ଭଲ୍ ନି ଲାଗ୍ବାର୍। ତ ହେଇଟା ନ ତ ମୋର୍ ଚେହେରା ଆଉ ନିନ। ମୁଇଁ ଫେର୍ ରାତି କେତେ କାନ୍ଦିଥିନି ଜାନିଛନ୍, ଏନ୍ତି କଥା ତାଙ୍କର୍ ଲାଗି ବୋଲି ରାତି କାନ୍ଦିଥିନି। ଦୁଇ ଜଣ ଝଗଡ଼ା ଲାଗିଥିନୁ ଆଉ ତାହାକୁ ଜର୍ ଧର୍ଲା ସଖାଲୁ। ତ ଏଇଟା ମୁଇଁ ଫେର୍ ଗାଧିକିରି ଆସ୍ନି ଆଉ ଗୁଟେ ଅପସଗୁନ୍ ଏନ୍ତା ଘଟ୍ଲା ଯେ ନା ହେନୁ ମୋର୍ ଦିମାଗ୍ ଆଉ ଖରାପ୍ ହେଇଗଲା, ଆଉ ମୋର୍ ମନ୍ ମାନେ ଖରାପ୍ ଲାଗ୍ଲା। ଏଇ ସିନ୍ଦୁର୍ ମାଖୁଥିନି ଆଉ ସିନ୍ଦୁର୍ଟା ପଡ଼ିଗଲା। ତ ସିନ୍ଦୁର୍ ପଡ଼ଲେ ଭଲ୍ ନି କହେସନ୍, ତ ସେଥିର୍ଲାଗି ମତେ ଆଉ ଖରାପ୍ ଲାଗ୍ଲା। ଏଇଟା ଆଜ୍ଞା ଶୁଇଛନ୍, ଫୋନ୍ରେ କଥା ଲାଗୁଛନ୍। ଦେଖୁନ୍, ଏଇଟା ସିନ୍ଦୁର୍କେ ଉଢ଼େଇ ପକାଲି ଘିର୍ ଘାର୍ ଘିର୍ ଘାର୍। ତ ଏଇଟା ଆଜ୍ଞାଙ୍କର୍ ଲାଗି ଭାତ୍ ବାଢ଼ନି, ଦୁଇ ଜଣ ଖାଏମୁ ଖାଏମି କହେଲେ, ଆର୍ ଯେତେବେଲେ ଭାତ୍ ବାଢ଼ନି ନା, ନି ଖାଏ, ମତେ ଭଲ୍ ନି ଲାଗ୍ବାର୍ କହେଲେ ବେଲେ ମୋର୍ ମନ୍ ବି ଭାଙ୍ଗିଗଲା ଆଉ ନି ଖାଏନି ନ। ଯୁଡ଼େ ଯାକ ଖାଏନି। ଏଇଟା ମୂଲା ଶାଗ୍, ପୁଟଲ୍ ଭଜା ଆଉ ଡାଲମା କରାହେଇଥିଲା। ତ ଏନ୍ତା ତ କାଏଁ କର୍ମା, ଲାଇଫ୍ରେ ତ ସବୁବେଲେ ଦୁଃଖ୍ ହିଁ ଦୁଃଖ୍। ତ ଏଇଟା ଆଜ୍ଞାଙ୍କୁ କହେନି, ଚାହା ଟିକେ ହେଲେ ପିଇ ପକ, ବିସ୍କୁଟ୍ ଯୁଡ଼େ ହେଲେ ଖାଇ ପକ କହିଲି ବେଲେ, ହଉ ଚାହା ଟିକେ ବସେଇ ଦିଅ କହିଲେ। ତ ମୁଇଁ ଇଟା ଜଲ୍ଦି ଜଲ୍ଦି ପଲେଇ ଆସିନି, ଏଇଟା ଚାହା ଟିକେ ବସେଇ ଦଉଛେଁ, ବହୁତ୍ ଟି କାମ୍ ଅଛେ, କପଡ଼ା ସୁଖାବାର୍ ବି ଅଛେ ନା। ତ ଏଇଟା ଚାହା ଟିକେ ବସେଇ ଦେମି ଆଉ ଯିମି କପଡ଼ା ଉଲି ବାରି ଆଡ଼କି ଆଉ ଫେର୍ ସୁଖାମି କପଡ଼ା। ଆଉ ଯିମି ମୋର୍ ଦିଅର୍ ଘର ଦୁକାନ୍ନୁ ଗୁଟେ ପାର୍ଲେଜି ବିସ୍କୁଟ୍ ଆନ୍ମି ଆଉ ଅଦା ଟିକେ ଦେଇଦେଲି, ଚାହାଟା ଭଲ୍ ଲାଗ୍ବା, ଯେହେତୁ ଜରୁଆ ଟୁଣ୍କେ ଟିକେ ଭଲ୍ ଲାଗ୍ବା କହିକିରି। ଆଉ ଆମର୍ ଶିବାନୀ ସକାଲୁ ଚାହା ବସାସି, ଅଦା ଉଦି ଦିଏନି, ମତେ ଏତେ ଭଲ୍ ଲାଗେନି, ମୁଇଁ ବସାଲେ ଅଦା ଉଦି ସବୁ ଦେସି। ତାପରେ ଏଇଟା ମୁଇଁ କିନି ଆଜ୍ଞାଙ୍କର୍ ଲାଗି ଚାହା ବସେଇଦେନି। ଆଉ ଛୋଟ୍ ସସ୍ପେନ୍ ନା ଟିକେ ଜହ ଏନ୍ତା ଦିଶୁଛେ। ତ ଇଟା ମୁଇଁ ଆନି ଆସ୍ଲି ପାର୍ଲେଜି ବିସ୍କୁଟ୍ ମୋର୍ ଦିଅର୍ ଘରର୍ ଦୁକାନୁ। ଆଉ ଆଜ୍ଞା ପାର୍ଲେଜି ବିସ୍କୁଟ୍ ଖାଏସନ୍, ଆଉ ଗୁଟେ କାଣା ଖାଏସନ୍ କା, କୋକୋନଟ୍ର ବିସ୍କୁଟ୍ ଗୁଟେ ଖାଏସନ୍ ସିଏ। ତ ଇଟା ଚାହା ବସେଇଛେଁ, ମୁଇଁ ଯିସିଁ ବାରି ଆଡ଼କେ, ଟିକେ କପଡ଼ା ଲତା ଉଲି ଦେମି ଆଉ ଫେର୍ ଚାପେ କପଡ଼ା ଲତା ସୁଖାମି। ଆଉ ବର୍ଷାର ଲାଗି ନା ଟୋଟାଲି କପଡ଼ା ଲତା ସୁଖବାର୍ ନି, ପୁରା 2 ଦିନ୍ 3 ଦିନ୍ ତ ସୁଖାବାର୍କେ ପଡୁଛେ, ପୁରା ସେଣ୍ଟ ହେଇଯାଉଛେ ଜାନିଛନ୍। ତ ବର୍ଷା ବି ଯେନ୍ତା, ଆଉ ବର୍ଷା ହେଲେ ବି ଭଲ୍, ନାଇଁ ହେଲେ ବି ଭଲ୍ ନାଇଁ ଲାଗେ। ଆଉ ଚାଷ୍ ବାସ୍ କେନ୍ତା ହେବା? ତ ଇଆଡ଼େ କାମ୍ କରୁଛନ୍, ତ ସିଆଡ଼େ କ୍ୟାମେରା ନି ବୁଲାଲି ନ। ତ ଇଟା ମୁଇଁ କପଡ଼ା ଲତା ସୁଖେଇକିରି ଫେର୍ ରୋଷେଇ ରୁମ୍ ଆସ୍ମି, ଆଜ୍ଞାଙ୍କୁ ଚାହା ଦେମି, ତାପରେ ଆଜ୍ଞାଙ୍କୁ ଟିକେ ଭୁଲ୍ଲେଇ ସୁଲ୍ଲେଇ କିରି ଖୁଆମି। ଆପଣମାନେ ଜାନିଛନ୍, ଯାହାକେ ଜର୍ ଧରିଥିଲେ ଯଦି ପାଖେ ନାଇଁ ବସ୍ବେ, ସେମାନେ କେଭେ ନି ଖାନ୍। ତ ମୁଇଁ ଆଜ୍ଞାଙ୍କର୍ ପାଖେ ବସ୍ମି, ତାହାକୁ ଖୁଆମି, ଆଉ ତାପରେ ଯେନ୍ଟା କରବାର୍ ଅଛି କର୍ମି। ଫିର୍ ବି ଆଜ୍ଞାଙ୍କର୍ ସାଙ୍ଗେ ରାତି ଝଗଡ଼ା ଲାଗିଥିଲି ବେଲେ କିନି ଉପରେ ଉପରେ କଥା ଲାଗୁଥିଲି, ଭିତରେ ଭିତରେ କିନ୍ତୁ ଦୁଃଖଟା ଥିଲା, କିନ୍ତୁ ଉପରେ ଉପରେ କଥା ଲାଗୁଥିଲି। ତ କାଏଁ କର୍ମା, ଘର୍, କାଏଁ କହେସନ୍ କି, ଘର୍ ସଂସାର୍ କରିଥିଲେ କାଣା ପଥର୍ ପଡ଼ଲେ ସହି, କାଣା ଗୁଟେ ନି କହେସନ୍ କେଁ, ହେନ୍ତା। ଆଉ ଯେତେ ଜାଣା ହେଲେ ବି ସବୁ ସହେବାର୍କେ ପଡ଼ବା, ସବୁ କରବାର୍କେ ପଡ଼ବା। କନ୍ଦା ଲାଗଲେ ବି ଆଖିର୍ ଲହକେ ମାରିକିରି ବି ଆଗ୍କେ ବଢ଼ବାର୍କେ ପଡ଼ବା, ପରିବାର୍କେ ଦେଖବାର୍କେ ପଡ଼ବା। ତ ମୁଇଁ ପଲେଇ ଆସ୍ଲି, ତାପରେ ଇଟା ଆଜ୍ଞାଙ୍କୁ ଦେମି ଚାହା। ତ ବାସ୍, କଥା ଥିଲା ଇଟା। ତାପରେ ମୁଇଁ ଚାହା ଚୁହି ଦେମି, ଆଉ ବୋଧେ ଡକ୍ଟର୍କେ ଡାକ୍ମୁ କି କେନ୍ତା କର୍ମୁ ଯେ କିଏ ଜାନେ, ଆଜ୍ଞାଙ୍କର୍ ସାଙ୍ଗେ କଥା ଲାଗ୍ସି, ତାପରେ ଆପଣମାନକେ କହେମି। ତ ଏନ୍ତି ବିସ୍କୁଟ୍ ଦେନି ସାତ୍ ଆଠଟା, ତ ନାଇଁ ଖାଏଲେ, କମ୍ ଖାଏଲେ, ଫିର୍ ବି ଭୁକେ ରହି ନି ପାରନ୍ ତ ପତିଦେବ୍ ଟିକେ ସେଥିର୍ଲାଗି ବୋଲିକିରି ତାହାକୁ ଜୋର୍ ଜବରଦସ୍ତି ଖୁଆବାର୍କେ ପଡ଼୍ସି। ତ ଇଟା ଆସ୍ନି, ଆଜ୍ଞାଙ୍କୁ ଟିକେ ଓଟା ଉଠଉଛେଁ, ଆଉ ଜର୍ ଅଛେ ନ, ଜର୍ ତ ଟୋଟାଲି ହିଁ କମ୍ବାର୍ ନି। ଉଠନ୍ ତାହେଲେ। ଉଠ, ଉଠ, ଖାଇଦିଅ। ଗୁଟି ଗୁଟି ଖାଇବ କି ଗୁଲି ଦେମି? ହେ, ଗୁଲି ଦେଲେ ଭଲ୍ ନି ଲାଗେ। ଉଠ। ଭଲସେ ବସ। ଗୋବୋ ଗୋବୋ ଖାଇଦିଅ। ଖତମ୍ ଖାଇ ଭୋକଟା ଲାଗୁଛି କେନ? ଭୋକ ଲାଗୁଛି? ବିସ୍କୁଟ୍ ଖାଇଦିଅ, ଚାହା ପିଇ ଦିଅ। ଉଷ ନି ଖାଇଲେ ତକ୍ କମ୍ବା। ଉଷ ନି ଖାଇଲେ। ଇନେ ହେଲେ ପଲେଇ ରାଜପୁର। ଜର୍ ଲାଗ୍ବା, ସୁରେଶକେ ଫୋନ୍ କରିଦେମା। ଡକ୍ଟର ଥିବାର କହିଦେମା। ଆଇବା। ହଁ? କାଁ ବୋଇଲ? ଖଟ୍କେ ନେଇ ଦେମି। ହାଇ ଫ୍ରେଣ୍ଡସ୍, ତ ଆଜ୍ଞା ତ ଭାତ୍ ନି ଖାଏଁ କହେଲେ ଆଉ ଚାହା ଚୁହି ତାହାକୁ ଦେଲି। ଆଉ ବହୁତ୍ ଗୁଡ଼େ ଜର୍, ତ ଡକ୍ଟର୍କେ ବି ମାନେ ଯାଅ କହେନି ବେଲେ ଡକ୍ଟରଖାନା ଯାଇ ନି ପାରେଁ କହେଲେ। ଆଉ ମୁଇଁ ନେଇଥିତି ଯେ ଆମର୍ ସ୍କୁଟି ଟିକେ ଭଲ୍ ନିନ ଆଉ ଘରେ କେହି ବି ନିନ। ତ ସେଥିର୍ଲାଗି ଡକ୍ଟର୍କେ ଫୋନ୍ କଲି ଯେ କାଉଣ୍ଟର୍ ଛାଡ଼ିକିରି ଏକ୍ଲା ଯାଇ ନି ପାରେଁ କହେଲେ। ଆଉ ଗୁଟେ କଥା ନା, ଭାଗ୍ୟ ଖରାପ୍ ଥିଲେ ନା, ଯଦି ଟାଇମ୍ ଖରାପ୍ ଅଛେ ତ ସବୁଆଡ଼ୁ ଖରାପ୍ ହିଁ ଖରାପ୍ ହେସି। ତ ମତେ ହେଥିର୍ଲାଗି ଘାଏ ଘାଏ ନା, ଆମେ ଯେତେବେଲେ ଭଲ୍ ଥିସୁଁ, ଆମର୍ ଯେତେବେଲେ ଟାଇମ୍ ଭଲ୍ ଚଲୁଥିସି, ଆମେ ବହୁତ୍ ଲୋକର୍ ହେଲ୍ପ କରସୁଁ, ବହୁତ୍ ଲୋକର୍ ବିପଦ୍ରେ ସାହା ହେସୁଁ, ବିପଦ୍ରେ ଖାଡ଼ା ହେସୁଁ, କିନ୍ତୁ ଆମର୍ ବିପଦ୍ ବେଲେ କେହି ଖାଡ଼ା ହେବାର୍ ଲାଗି ନାଇଁନ। ତ ସମସ୍ତେ ମୁହୁଁ ମୁଡ଼ସନ୍। ତ ଏନ୍ତା ଗୁଟେ ଗୁଟେ ଟାଇମ୍ ଆଏସି, ମାନେ ଭଗବାନ୍ ଭି କିନି ଏନ୍ତା ଲୋକ୍ ଠିକ୍ କହେସନ୍, ସୁଖର୍ ବେଲେ ସାଥୀ ଆଉ ବିପଦର ବେଲେ କେହି ସାଥୀ ନି କହେସନ୍ ଯେନ୍, ସେଟା ସତ୍ କଥା। ଏଛେନ୍ ଆମକୁ ସେଟା ମେହସୁସ୍ ହଉଛେ। ଆଉ ଯେତେବେଲେ ପଇସା ପତର୍ର ବି ଅସୁବିଧା ଥିସି ନା ଲୋକର୍, ଆମେ ସେତେବେଲେ ସମସ୍ତଙ୍କୁ ଆମେ ସପୋର୍ଟ କରସୁଁ, ସମସ୍ତଙ୍କୁ ଆହା କରସୁଁ, କିନ୍ତୁ ଇ ଲୋକର୍ ଯେତେବେଲେ ସର୍ଟେଜ୍ ଥିସି କିନି, ସେତେବେଲେ କେହି ବି ଇ ଲୋକକେ ଆହା ପଦ୍ କହେବାର୍ ଲାଗି ବି ନି ଥିସନ୍, ନିଜର୍ ଘରର୍ ଲୋକ୍ ବି। ତ ଆପଣମାନେ ଭାବୁନ୍, ଯଦି ମୋର୍ ହଜବେଣ୍ଡ ପଡ଼ି ରହେଲେ, କାଣା ହେଲେ, ତ ମୁଇଁ କେନ୍ତି କରବି? ମାନେ ସେଇ କଥାକେ ଛୁଆ ଦୁଇଟା କାଣା କରବେ? ଛୁଆ ଦୁଇଟା ତ ଏବେ ତାକର୍ ମାନେ ଖେଲବାର୍ ବୁଲବାର୍ ଦିନ୍, ସେମାନଙ୍କର ମୁଡ଼୍ ଉପରେ ଯଦି ମୁଇଁ ସବୁ କିଛି ଲଦି ଦେବି ନା, ତାକର୍ ମାଇଣ୍ଡ ଇଏ ହେଇଯିବା, ତ ସେମାନେ କାଣା କରିପାରବେ? ତ ସେନ୍ତା। ଆଉ ଆଜି ନା ମତେ କାହିଁ ଲାଗି ବେଶୀ ଖରାପ୍ ଲାଗୁଛେ ଜାନିଛନ୍? ଯେତେବେଲେ ମୁଇଁ କୁରି ହେଲି, ଗାଧିକିରି ଆସିଲି, ଆଉ ଯେତେବେଲେ ମୁଇଁ କୁରି ହଉଥିଲି ନା, ସେତେବେଲେ ମୋର୍ ସିନ୍ଦୁର୍ ଡବାଟା ପଡ଼ିଗଲା ଯେ ସମସ୍ତେ କହେସନ୍ ସିନ୍ଦୁର୍ ପଡ଼ଲେ ଭଲ୍ ନୁହେଁ, ଅପସଗୁନ୍ ଏ, ଆଉ ଭଲ୍ ନୁହେଁ ସେ କହେସନ୍। ଯେହେତୁ ଇମାନେ ପଡ଼ିଛନ୍, ଜର୍ ଧରିଛେ, ତାକର୍ ଦିହି ଭଲ୍ ନିନ, ପୁରା ଦିହି ତପି ଯାଉଛେ, କୁହୁରି ଯାଉଛନ୍। ତ ମୋର୍ ଯେତେବେଲେ ସିନ୍ଦୁର୍ ମାଖୁଥିନି, କେଭେ ମୋର୍ ହେନ୍ତା ନି ହଉଥିଲା। ଆଜି ଯେହେତୁ ହାତୁ ସିନ୍ଦୁର୍ଟା ମୋର୍ ପଡ଼ିଗଲା ନା, ମାଙ୍ଗ୍ରେ ଲଗଉଥିନି ଆଉ ମୋର୍ ସିନ୍ଦୁର୍ଟା ପଡ଼ିଗଲା, ସେତେବେଲୁ ମୋର୍ ମନ୍ ବହୁତ୍ ଖରାପ୍ ଲାଗୁଛେ ଆଉ ବହୁତ୍ ବେଚେନି ହଉଛେ। ମାନେ ଟୋଟାଲି ହିଁ ମନ୍ ଭଲ୍ ଲାଗ୍ବାନି। ଯେତେ ବି ମନ୍କେ ବୁଝାମି, ଯେତେ ବି ମାଇଣ୍ଡକେ ଇଏ କର୍ମି କହେଲେ ବି ମୋର୍ ମାଇଣ୍ଡ ମାନେ ଭଲ୍ ନି ଲାଗ୍ବା। ଭଗବାନ୍ ନି କରୁ ହେନ୍ତି କିଛି ଅଘଟନ୍ ନି ଘଟୁ, ସବୁ ଠିକ୍ ହେଇଯାଉ। ଫିର୍ ଭି ମନ୍ଟା ସବୁବେଲେ ପାପ୍ ହିଁ ଡାକୁଥିସି, ଭଲ୍ ଲାଗେନି। ତ ସେଇ କଥାକେ ନେଇକିରି ଭି ମୋର୍ ମନ୍ ଭଲ୍ ନି ଲାଗ୍ବାର୍। ଆଉ କିନି ମତେ ସବୁବେଲେ କାନ୍ଦି ଏକା ଲାଗୁଛେ, ଜାନିଛନ୍। କେନେ ସେ କାନ୍ଦିଟା ଅଛେ ଯେ କିଏ ଜାନେ। ମୁଇଁ କାହାର୍ନେ କଥା ଲାଗମି, କାହାର୍ ସାଙ୍ଗେ ଫୋନ୍ରେ କଥା ଲାଗମି ବେଲେ ବି କିନି ମୁଇଁ କଥା ବି ଲାଗି ନି ପାରବାର୍। ମାନେ ଏନ୍ତି ଟାଇପ୍ର ପୁରା ମତେ କିନି ଟୋଟାଲି ହିଁ ଭଲ୍ ନି ଲାଗ୍ବାର୍। ତ ଏବେ ଦେଲି ତାହାକୁ ଚାହା ଟିକେ, ବିସ୍କୁଟ୍ ଟିକେ ଖାଇଛନ୍। ଆଉ ଫିର୍ ବି ତ ମାନେ ଶୀତ୍ କରିଛେ, କମ୍ପି ଦେଲା ଏନ୍ତା ହଉଛେ। ତ ତାହାକୁ ଟୋଟାଲି ହିଁ ଭଲ୍ ନି ଲାଗ୍ବାର୍। ମତେ ଯାହା ଡାଉଟ୍ ଲାଗୁଛେ, ଟୋଟାଲି ହିଁ ଭଲ୍ ନି ଲାଗ୍ବାର୍। ତ ଦେଖୁଛେଁ, ଯଦି ଡକ୍ଟର୍ ଆସୁଛେ ତ ଭଲ୍ କଥା, ନାଇଁ ଆସ୍ଲେ ଯେନ୍ତି ହିଁ କର୍ମି, ଯାହାକେ ଗୁଟେ ହେଲେ ପଠାମି। ବାବୁ ବି ନିନ, ବାବୁ ବି ବାହାରେ ରହୁଛେ, ତ ସେଥିର୍ଲାଗି ମତେ ଟିକେ ବହୁତ୍ ମୁସ୍କିଲ୍ ହଉଛେ। ତ ସାନ୍ ବାବୁ ନେଇ ପାରେନି ତାର୍ ବାପାକେ, ଆଉ ହେନ୍ତି। ତ ସିନ୍ଦୁର୍ ଡବାଟା ପଡ଼ିଗଲା, କାଣା ହେବା କାଣା ନି, ତ ମତେ ସେଟା ବେଶୀ ଡର୍ ଖାଇଯାଉଛେ। ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ ଯେ ସିନ୍ଦୁର୍ ମାଖୁଥିଲା ବେଲେ ପଡ଼ଲେ ଭଲ୍ କି ଖରାପ୍? ତ ଖରାପ୍ କହେସନ୍, ତ ସେଥିର୍ଲାଗି ମତେ ଟୋଟାଲି ଭଲ୍ ଲାଗ୍ବାନି। ଭଗବାନ୍ କରୁ ସବୁ ଠିକ୍ ହେଇଯାଉ। ଯେତେ ଜାଣା ଝଗଡ଼ାପାତି, ଯେତେ ଜାଣା ହେଲେ ବି ନିଜର୍ ଶଙ୍ଖା ସିନ୍ଦୁର୍କେ କେବେ ବି କିଏ ମାନେ ଇଏ କରବାର୍ ଲାଗି ନାଇଁ ଚାହେଁ, ସବୁବେଲେ ବଞ୍ଚାବାର୍ ଲାଗି ଚାହେଁସି। ତ ମୁଇଁ ବି ସେନ୍ତା ସବୁବେଲେ ମୋର୍ ଶଙ୍ଖା ସିନ୍ଦୁର୍ ସହି ସଲାମତ୍ ରହୁ, ତାଙ୍କର୍ ଆଗରୁ ମୁଇଁ ମରିଯିସି, ମୁଇଁ କିଛି ଶଙ୍ଖା ସିନ୍ଦୁର୍ ଧରିକିରି ହିଁ ମୁଇଁ ଭାଗ୍ସି। ଆଉ ସେମାନେ ଭଲ୍ ଥାଉନ୍ କହିକିରି ମୁଇଁ ସବୁବେଲେ ଭଗବାନ୍କେ ଡାକ୍ସି। ହେ ଗୁଟେ ଜିନିଷ୍ ସବୁବେଲେ ମୁଇଁ ଭଗବାନ୍କୁ ଗୁଟେ ଜିନିଷ୍ ପ୍ରାର୍ଥନା କରସି। ତ ମୁଇଁ କିନି ରଡ଼ିକିରି କହି ବି ନି ପାରବାର୍, ସବୁଆଡ଼େ ଲୋକ୍ ଅଛନ୍, ତ ଇଆଡ଼େ କାମ୍ କରୁଛନ୍, ସିଆଡ଼େ ଆଜ୍ଞା ଯଦି ଶୁନ୍ଲେ ଫେର୍ ମନ୍ ଦୁଃଖ୍ କରବେ, ଖରାପ୍ ଲାଗ୍ବା। ତ ଭାତ୍ ବାଢ଼ିଥିଲି ସାଙ୍ଗେ ଖାଏମୁ କହିକିରି, କିନ୍ତୁ ନାଇଁ ଖାଏଁ କହେଲେ। ତ ମତେ ବି ଆଉ ମତେ ତମେ ଖାଇ ପକ କହେଲେ ବେଲେ ମତେ ହେଲେ ଖାଇ ମନ୍ ଲାଗ୍ବା କେଁ? ସେ ଦିନ୍ ଗୁଟା କିଛି ନି ଖାଏବାର୍, ଆଉ ମତେ ବି ଖାଇ ମନ୍ ନି ଲାଗ୍ବା। ଫେର୍ ବି ବାଧ୍ୟ ହେଇକିରି ନି ଖାଏଲେ ଫେର୍ ରାଗ୍ବେ କହେଲି ଆଉ ଭାତ୍ ଯୋଡ଼େ ଖାଇଦେଲି। ତ ଟୋଟାଲି ମତେ ଖାଇ ହିଁ ମନ୍ ନି ଲାଗୁଥାଏ। ତ ହେନ୍ତି ଆଉ ଇଛେନ୍ ଫେର୍ ଗୁଟେ ପରେ ଗୁଟେ ପ୍ରୋବ୍ଲେମ୍, ଗୁଟେ ପରେ ଗୁଟେ ପ୍ରୋବ୍ଲେମ୍ ହଉଛେ। ଇଛେନ୍ ସେ ସୋରୁମ୍ ବାଲା, ଇଛେନ୍ ଡିପୋଜିଟ୍ କର, ନାହେଲେ ଫାଇନ୍ ପଡ଼ବା 800-900 ଟଙ୍କା କହୁଛେ। ତ ଇଛେନ୍ ଫେର୍ ସାଙ୍ଗେ ସାଙ୍ଗେ ଫେର୍ ଡିପୋଜିଟ୍ କଲେ ଯେ ମୋର୍ ପାଖେ ଯେ ପଇସା ବି ନିନ, ସବୁଆଡ଼େ ଟେନସନ୍ ପୁରା, ମତେ ବହୁତ୍ ଟେନସନ୍ ଲାଗୁଛେ। ତ କାଣା ହଉଛେ ଯେ କିଏ ଜାନେ, ଆଜ୍ଞାଙ୍କର୍ ଆକାଉଣ୍ଟରେ ପଇସା ପକାଲେ ହିଁ କାଟି ଦଉଛେ, କାଁ କାଁ ଥରରୁ କାଟି ଦଉଛେ ଯେ ସେଟା କିଏ ଜାନେ। କମ୍ପ୍ଲେନ୍ କଲେ ଯେ କମ୍ପ୍ଲେନ୍ କର୍ମି କହିକିରି ହେଟା ବାହାରୁଥିଲେ ଆଉ ତାହାକୁ ଜର୍ ଧର୍ଲା। ତ ସବୁଆଡ଼ୁ ଧକ୍କା ପାଇବାର୍କେ ହଉଛେ। କାଣା ହଉଛେ ଆମର୍ ସାଙ୍ଗେ ଯେ କିଏ ଜାନେ, ଆମେ ବି ଭାବି ନି ପାରବାର୍ କେ। ତ ଆଗ୍କେ ହେବା ଯଦି ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରମି, ନାହେଲେ ଭିଡ଼ିଓଟା ଇନେ ଏଣ୍ଡ କରମି। ଫିର୍ ବି ଆପଣମାନେ ଭିଡ଼ିଓରେ ଜାରି ରହିଥୁନ୍। ଯଦି କିଛି ହେବା ତ ଆପଣମାନଙ୍କୁ ସେୟାର କରମି, ନାହେଲେ ଭିଡ଼ିଓକେ ଇନେ ଏଣ୍ଡ କରମି। ତ ଚାଲୁନ୍ ଦେଖସି ଆୟାଙ୍କୁ ଟିକେ ତାତି କମଲା କି ନି। କେତେ ବର୍ଷା ଆସିଲାନ, ମୁଇଁ ଠାନେକେ ଯାଇଥିଲି, ଆସି ନି ପାରଲି, ପୁରା ଭିଜି ଗଲି। ଆଉ କେନ୍ତା ଘିଡ଼ଘିଡ଼ି ଚଡ଼ଚଡ଼ ମାରୁଛେ, ବହୁତ ଗୁଡ଼େ ବର୍ଷା ହଉଛେ। ଆଜି ତ ବହୁତ ବର୍ଷା ଅଛେ କହୁଛନ୍। ଏଇଟା ମୁଇଁ ଆମର୍ ଝରକା ବାଟେ ରୋଷେଇ ରୁମ୍ର ଟିକେ ସୁଟ୍ କରିଦେଲି। କେତେ ତୁଡ଼େ ପୁରା ବିଲବିଲି ମାରୁଛେ ଦେଖୁନ୍, ଆଉ ବର୍ଷା ହଉଛେ। ତ ମୁଇଁ ଏବେ ବନାବି ଆୟାଙ୍କର୍ ଲାଗି ରୁଟି ଦୁଇ ପଟ୍, ଆଉ ସେ ତ ସକାଲୁ ହେଲାନ କିଛି ନିହା ଖାନ୍। ତ ଦେଖୁନ୍, ବହୁତ ଗୁଡ଼େ ବର୍ଷା ଆସୁଛେ, ତ ଇଆଡ଼େ ଛିଟାର୍ ମାରୁଛେ, ତ ଝରକା କପାଟ ଦେଇଦେଲି, ଆଉ ପୁରା ମୁଇଁ ଭିଜି ଗଲି। ମାନେ ଗୁଟେ କାକି ଘରକେ ଯାଇଥିଲି ତ କଥା ଲାଗୁନ୍ ଲାଗୁନ୍ ବର୍ଷା ପଲେଇ ଆସଲା, ତ ଛତା ଦେଲେ ଆସନି, ପୁରା ଏଇଟା ଭିଜି ଯାଇଛେ, ସବୁଆଡ଼େ ଭିଜି ଯାଇଛେ। ଯାଉଛେ ଆୟାଙ୍କର୍ ଲାଗି ରୁଟି ଦୁଇ ପଟ ବନେଇଦେମି, କିଛି ନିହା ଖାନ୍। ତ ଏଇଟା ହଉଛି ଆମର୍ ରୁଟି। ଆଉ ଆଜ୍ଞା ତ ଭାତ୍ ନି ଖାଇ, ଆଜି ଦିନ ଗୋଟା କିଛି ନି ଖାଇ, ଖାଲି ବିସ୍କୁଟ ଯୋଡ଼େ ଖାଇଥିଲେ। ତ ଏଇଟା ଘି ଅନା ହେଇଥିଲା, ଘି ଦେମି, ତ ସେ ଶୁଖା ରୁଟି ଖାଇମି କହୁଥିଲେ। ଫାଇନାଲି ଆମର ଏତ୍କି ରୁଟିଟା ବନି ସାରିଲାନ। ଆପଣଙ୍କୁ ଭିଡ଼ିଓ ଆଉ ନି କରିନ, ଭିଡ଼ିଓ ଏଡ଼ିଟିଂ କରୁଥିଲି ତ ସେଥିଲାଗି ଭିଡ଼ିଓ କରି ନି ପାରିଲି। ଆଉ ପଟେ ବାକି ଅଛେ, ଏଇଟା ସେକି ଦେବି। ତେଲ୍ ଦେଇଛି, ହେଟା ଦେଇଦେବ। ହଁ? ହଁ, ଘି ଦେଇଦେବ। ଘି ଟିକେ ଦେଇଦେମା, ଏଇଟା ମାନେ ଧୁଇଲେ ଯାଇରେ ପୁରା ଗୁଣା ଗୁଣା ତ ଅଟା ଗୁଳା ଏତ୍କି ବଞ୍ଚିଗଲା, ଏଥି ରଖିଦେଇଛି ଅଟା ଗୁଳାକେ। ମାଲୋ, ମାଲୋ। ଏଇଟା ଠିକ୍ ଅଛି। ଏଇଟା କେବେ ଦିନେ ଧୁଇମା, ଏଇ ନୂଆଖାଇ ବେଲକେ। ସବୁ ଡବା ଧୁଇମା, ପୁରା ତେଲ୍ ତେଲ୍ ହେଇଗଲାନ ଏଇଟା। ଶର୍ମା ଗୁଟେ ନେଇଗଲେ ଏଥର ଡବା। ତମେ ତ ଦେଇଦେଲ। ନେମି କହିଲେ ବୋଇଲେ ଆଉ ନି କହେମି କେଁ? ଓହୋ। ନେମି କହିଲେ ନା। ନେମି କହିଲେ ବୋଇଲେ ଆଉ କାଁ କହେମି? ପାତିଆ ନି ଲାଗି ଆଜି ମୋର୍। ଇଛେନ୍ ଲାଗ୍ବା ପାତିଆ। ହେନ୍ତା ହିଁ ଫୁଲିଗଲା। ଏଇଟା ଏତ୍କି ଶୁଖା ରୁଟି, ଘି ରଖା। ପରୀକ୍ଷା ବେଣା ପଚରା ତ। ସେ ପଲାନ। ସେ ପଲା। ବର୍ଷା ଏତେ ତୁଡ଼େ ଦେଇଦେଲା, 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 ମୁଇଁ ଭିଜି ଗନି। ଏବେ ଛାଡ଼ିଦେଲା। ଗରମ ଯେ ଗରମ, ନି କହନ୍ ନା ଯେତେ ଗରମ ଲାଗୁଛେ। ଦି ପଟ ମୋରେ। ପିଉସରଟା ବି ତେଲ୍ ଦେଇଦିଅ। ଘି ଦେଇଦେମି। ତେଲ୍ ନୁ ଘିରଟା ବେଶୀ ବଢ଼ିଆ ଲାଗ୍ସି ପରଠା କରି। ହେଟା ନୁ, ହେ ଘିଟା ତେଲ୍ ବୋଲି ଦଉଛେ। ତ ଆମର୍ ଶିବାନୀ ଖାଏବା ଆଜି ଘିର ପରଠା। ମତେ ବି ତେଲ୍ ନୁ ଘିରଟା ଭଲ୍ ଲାଗ୍ସି। ତ ଚାଲ, ମୁଇଁ ରୁଟି କରିଦେସି, ଆୟାଙ୍କୁ ଦେଇଦେସି, ଆଉ ଭିଡ଼ିଓକେ ନା ଏଣ୍ଡ କରିଦେମା। ଆୟାଙ୍କୁ ଟିକେ ଖାଇବାର୍କେ ଦେଇଦେସି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ।